ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ତ ଚାଲ ଫିର୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଲାଷ୍ଟ ତକ୍ ଦେଖବ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବ। ଚ୍ୟାନେଲ୍‌ରେ ଯିଏ ବି ନୂଆ ଥିବ ତ ସବସ୍କ୍ରାଇବ୍ ବି କରିଦେଇଥିବ। କାଁ ହେଲା, ଦେର୍ ଦେର୍‌ରେ ଭିଡିଓ ଦଉଛେଁ, ହେଲେ ଦଉଛେଁ ତ ନେ କେଁ? ତ ସେଥିର୍ଲାଗି ଗୁଟେ ଗୁଟେ ସବସ୍କ୍ରାଇବ୍ କରିଦେଇଥିବ, ଯେ ଯେ ଦେଖବାର୍ ଲାଗି ଚାହୁଁଛ ବେଲେ। ମୁଇଁ କିନି ଏଛେନ୍ ବାହାରିଛେଁ ନିକା ବସ୍ତିକେ ଟିକେ ଯିବାର୍ ଲାଗି। ଆର୍ ବହୁତ ଦିନ ବାଦ୍ କିନି ମୁଇଁ ଆଜକା ବାଇକ୍‌ରେ ବସ୍ମି। ମତେ ବାଇକ୍ ମନା କରିଥିଲେ ଡକ୍ଟର, ଯେନ୍ଟା କି ନାଇଁ ବସବ ବୋଲିକିନା। ଆର୍ କିନି ଆଜକା ଅଛେ ଛୁଆମାନଙ୍କର ତ ନିକେ, ହଁ, ଲିକାର ତାର୍ ଫଙ୍କସନ୍ ଅଛେ। ଆରୁ ସେଟା ନିକେ ଆନୁଆଲ୍ ଫଙ୍କସନ୍ ନାଇଁ, ସେ ଅଲଗା କାଣା ଗୁଟେ ଯେ କହୁଥିଲେ, କାଣାଟା ଗୁଟେ ଯେ ପାସରିଥିଲି ନା। ତ ଇଟା ମାନେ ଏଠାନ୍ ରେଡି ହେଇ ସାରଲେନ ଦେଖ। ଆର୍ ମୁଇଁ ବି ଦୁକାନ ଯାଇଥିଲି, ଦୁକାନରୁ ଆସ୍ଲା ପରେ ନିକେ ଇଟା ମାନେ ଆସ୍ଲେ, ଇଟା ମାନେ ରେଡି ହେଲେ। ଆର୍ ଇଛେନ୍ କିନି ବାହାରିକିରି ଯିବେ ସେମାନେ। ଆରୁ ଆମର୍ ଲିକା ଆରୁ ଭାରତୀ ନିକେ ଇମାନେ ପରେ କିନି ଓଡ଼ିଶୀ କରବେ। ସେଥିର୍ଲାଗି ସେମାନେ ହେନ୍ତା ଲୁକ୍ କରିଛନ୍। ଆରୁ ଜାନିଛ କେଁ, ଆମର୍ ଯେନ୍ କନକ ବର୍ଦ୍ଧନ ସିଂ ଦେଓ କେଁ ଯେ, ସେମାନେ ଆସ୍ବେ ଆଜକା। ତ ଛୁଆମାନେ ସେନେ ସ୍ୱାଗତ କରବେ ପରି, ଆମର୍ ଲିକାମାନେ ନାଚିତେଲ୍ ଆନବେ ସେଟା। ତ କେନ୍ତା କରବ ରେ, ଟିକେ କରିକି ଦେଖା ହବା ଲାଗି କିନି ମାନେ ମତେ ଦେଖଉଥିଲେ ଇଟା। ବଇସି କିଏ ତ ଗଡ଼ିଲ, ଗୀତ୍ ଗାଇମି କେଁ? ଗୀତ୍ ଗାଇମି? ଇମାନେ ଏନ୍ତା କରିଦେବେ ନା ପରେ। ତମର ସାମାନ ପତର ପିନ୍ଧିଲେ ଭଲ୍ ଦିଶବ ଗା। ବଜାବ ବେଲେ ସିନେ ରେ ଗେ। ଓଡ଼ିଶୀ ସାରିଲେ ତମେ ପାଲ୍ଟି ଦେବ। ଏ, ତମେ ହେ ପିନ୍ଧିଥିବ କି ନି ହେଗା, ଆମେ ନି ଯିବାର ତକ୍ ନି ହିଟାବ ହେଗା। ଆରେ, ଆମେ ନି ଯିବାର ତକ୍ ନି ହିଟାବ। ଆମର ନି ହେନ କାହା ଗୁଟେ ମା, ମୋର୍ ଠାନେ ନ ପିନ୍ କଟା ସରିଗଲା। ହେନ ଯିବାର ତକ୍ ହିଟାବ ନି ଦେଖ, କହିଦେଛେଁ ମୁଇଁ। ମତେ ଫଟୋ ଖିଚବାର ଅଛି। ମତେ ଡାକିଥିତା ବେଲେ କରିଦେଇଥି। ମୁଇଁ ଜାନସି ବେ ସତେ। मुझे आता है। ବଜାଅ, ବଜାଅ, ବଜାଅ। ଏ ଜନ ରେ, ଜନ ହେତ୍କି ନା, ଆମେ ନି ପାରୁନୁ, ମାମା ମରିଯିବି ନା। ଚାଲ। ଟାଟା। ଟାଟା। ଏ, ଯେ ନେଇ ସେ ତମର ପ୍ରୋଗ୍ରାମ ଆରମ୍ଭ ହେବାର ଆଗରୁ ଆମକେ ଫୋନ କରବ, ହେଁ ବୋଲି। ଦୁଇଟା ମ୍ୟାଚ୍ ରେ ଏତା ବୋଲୁଥିବ। ଆନ ରେ, ଆନ। ହଁ। ଆନିଛୁ ବନି କେ? ଖାମା? ମୋର୍ ପର୍ସ ଅଛି। ପଛେ ଖାମା। ଦେଖ ତ କଥା, ପଛେ ଖାମା ବୋଲୁଛି। ଚନା ଘିନି ଦେବୁ ମତେ? ଖୋଲାଟା ଘିନି ଦେବୁ। ତୁଇ ପରେ ମତେ ହେନେ ଚନା ଘିନି ଦେବୁ। ସେ ଇଟା, ସେ ଚନା କଏତା ବିକୁଛି ପରେ? ତାର ତ ମାହାଲିଆ ଖାଇଦେମା ରେ। ପିଟବା, ବିକି ନେବା, ବିକି ନେବା, ତ ମାହାଲିଆ ଦେବା ନି କେଁ? ମାହାଲିଆ ନି ଦେବା। ତା ଖଟିମି ନା? ଖାଇବା ଟିକେ ଦେଲେ ଖାଇବେ ଯେ। କିଏ ଜାନେ? ଆସ ନା ରେ, ଖଟିବୁ ନାଇଁ ହେଲେ, ମୁଇଁ ନି ଗାଧେ ତାହେଲେ ମୁଇଁ ଶୁଇମି ଟିକେ ଯାଉଛେ, ମୋର୍ ଅଣ୍ଟା ଦୁଖେଇ ଗଲାନ। ବନ୍ଧେ ଦେସି ର। ତୁଇ ଇଛାନ୍ ଶୁନବୁ କି ନି ଶୁନୁ ରେ? ଶୁନମି ଇଛାନ୍, ଭଲସେ ଶୁନମି। ଇ ଛୁଆମାନଙ୍କର କାଣା କାଣା ଏଇଟା ବିସ୍କୁଟ ଏଇଟା ଭରିଛନ୍ ଆର୍ ପକେଇ ଦେଇକିରି ପଲେଇଛନ୍, ଥୋ ହେଲେ ନେବେ। କାଣା ଗୁଟେ କହୁଥିଲି କାଁ ମୁଇଁ? ଇଟା କିନି ମୁଇଁ ଯାଇଥିଲି ଯେନ୍ କହୁଥିଲି ବସ୍ତିକେ, ଇଟା ସାମାନ ପତର ଟିକେ ଆନଲି। ଆରୁ କାଲକା କିନି ଅଛେ ଆମର୍ କୁଟୁମ୍ ମାନଙ୍କର ଫଙ୍କସନ୍, ଆନୁଆଲ୍ ଫଙ୍କସନ୍ ଯେନ୍ଟା ନେଇ ହେଇଥିଲା ତାଲି 2025ର ନାଇଁ ଆଜ୍ଞା। ତ ସେଟା ରହିଯାଇଛେ, ଅଛେ ତାଲି, ତ କାଲକି ହେବା। ଲିକା ମାନଙ୍କରଟା ଏଇଟା ଗୁଟେ ହଉଛେ, ଏଇଟା ଅଲଗା କାଣା ଯେ ଏମାନଙ୍କରଟା ପଛେ ଯାଇକରି ତାକର ଫଙ୍କସନ୍ ହେବା ପରେ। ତ ଇଟା ନିକେ ମୁଇଁ ସାମାନ ପତର ଆନିଥିନି କାଣା କାଣା, ଆରୁ ଇଟା ନିକେ ଗ୍ଲୁ ଗୁଟେ ଆନି ମଗେଇଛେଁ, ଯେନ୍ଟା କି କିନି ଫେଭିକଲ୍ ବଲ ତ, ହେ ଯେନ୍ ଗୁଲାପ ଫୁଲ୍ ମାନେ ନିକେ ସେଟା ଉଦୁଡ଼ି ଯାଇଛେ, ଦୁଟେ ଅଛେ ବଲ ତ, ଚାର୍ ପାଞ୍ଚଟା ଅଛେ, ସେଟା ଉଦୁଡ଼ି ଯାଇଛେ, ଲଟକିବା ବେଲେ ଲଟକାମି ବଏଲି, ଆର୍ ଫେର୍ ବି ଦୁଇଟା ଘିନି ଆନିଛେଁ। ଆମର୍ କୁଟୁ କିନି ଏନ୍ତା ସମ୍ବଲପୁରୀ ଥି ନାଚବା କିନି, ସେଥିର୍ଲାଗି। ଆର୍ ଇଟା ମାନେ ସବୁ ଥିଲା, ମୁଇଁ ତ ଗୁଟେ ଗୁଟେ କରି ବାହାର୍ କରୁଥିଲି। ଦେଖ, ସବୁ ଉଦୁଡ଼ି ଉଦୁଡ଼ି ଯାଇଛେ। ଘାଏ ୟୁଜ୍ କରବ ନ, ଆର୍ ପାରେ ରଖିଦେବ, ଆର୍ ପାରେ କେ ଦେଖବ ଯେ କିନି ନେଇ ଥାଏ। ଆର୍ ମୁଇଁ ଯେତେ ପାର୍ ଫଙ୍କସନ୍ ହେଲେ କିନି ସେତେ ପାର୍ ଆନିକିନା ରଖିଥିସି, ହେଲେ ଆର୍ ପାରେ ତକ୍କେ କିଛି କାମ୍ ହିଁ ନି ଥାଏନ। ତ ଇଟା ନିକେ ମୁଇଁ ସେଟାକେ ଯେନ୍ଟାକେ ହେବା ନିକେ ଗ୍ଲୁରେ ଲଟକାମି। ଦେଖୁଛ କେନି କେତେଟେ ଅଛେ, ତାର୍ ପରେ ଆର୍ ଫେର୍ ଦୁଇଟା ମୁଇଁ ଏକ୍ସଟ୍ରାଟା ଘିନି ବି ଆନିଥିଲି। ଇ ପାଖେ ମୁଇଁ ଇଟା ମାନକେ ଦେଖୁଥିଲି, ଆର୍ ସିଆଡ଼େ ମୋର୍ ନାନୀ କିନି ରାନ୍ଧୁଥିଲା। ରାନ୍ଧି ସାରିଲା ପରେ ମୁଇଁ ଗାଧି ଗୁଧା କରି ନିକେ ଇଟା ଖାଇ ବସଲି। ମୋର୍ ନାନୀ ଆର୍ ମୁଇଁ ଇଟା ଝୁରି ପାତଲଘଣ୍ଟା, ଇଟା ହଜବେଣ୍ଡ ପଛେ ଆସବେ, ମୋର୍ ଗୋଇ ନିକେ ଖାଇକିନା ପଲାଲି ଘରକେ, କାଲକେ ଯାକି ଆସବେ। ଏଇଟା ମୋର୍ ନାନୀ। ଆର୍ ଏବେକା ଟାଇମ୍ ନି କେତେ, 2 ବାଜିଥିଲା, ଆର୍ ଆମେ କିନି ଏଛେନ୍ ଯାଉଛୁଁ। ଛୁଆମାନେ କିନି ଆମକେ ଫୋନ୍ କଲେ କି ଆସନ, ଆମର୍ ପ୍ରୋଗ୍ରାମ୍ ଆରମ୍ଭ ହେବାନ ବଇଲେ। ବେଲେ କିନି ଖାଇ ଖୁଆ ଦେନୁ। ତାର୍ ପରେ କିନି ମୋର୍ ହଜବେଣ୍ଡ ଆସ୍ଲେ କି ସେମାନକେ ଖାଇବାର୍ ଲାଗି ଦେଲୁ, ଆର୍ କିନି ଇଟା ଚାଲିତିଲ୍ ଆଏନୁ। ଆଏଲା ପରେ ଦେଖଲୁ କି ଏଠାନେ ଛୁଆମାନେ ଷ୍ଟଲ୍ ମାନେ ଲଗେଇଛନ୍, ତାକର୍ ସବୁ ଇଟା ମାନେ ନିକେ ଇଟା ବଜାର ବସେଇଥିଲେ। ଆର୍ ଇ ପାଖେ ଦେଖ, ଆମର୍ ଲିକା ମାନକର୍ କିନି ପୋଷ୍ଟର ଲାଗିଛେ। ଲିକା, ସୌମ୍ୟା, ଭାରତୀ, ପ୍ରିୟଙ୍କା, ଇମାନକର୍ ଇଟା ଚାର୍ ଜଣର୍ କିନି ପୋଷ୍ଟର ଲାଗିଥିଲା, ତ ଭିଡିଓ ବନେଇଛେ ସେ। ଆର୍ ଦେଖ, ମୋର୍ ମା ଆର୍ କିନି ଆମର୍ ନିତୁ କିନା ଫିର୍ ଆସ୍ଲେ। କେତେ ଇ ଟାଇମ୍ରେ କିନି 3 ବାଜିଥିଲାନ, ଆର୍ ଆମେ ଯେଇକନା ମାଗୋ ଜୁଗିଛୁଁ ଯେ, ଜୁଗିଛୁଁ ଯେ, ଜୁଗିଛୁଁ ଯେ, ନେଇ କହନ। ଯେତେ ବେଲ୍ ହେଇଗଲା ଯେ, ଜାନିଛ ତ, ପୁରା ବସି ବସି ଅଁଟା ମୁଡ଼ର ହାଲତ୍ ହିଁ ନେଇ ଥିଲା। ଅଧା ଲୋକ୍ ତ କିନି ବିତାଲେ ଆର୍ ପଲାଲେ, ଫିର୍ ବି କିନି ସେ ନେଇ ଆସିଥେ ତାଲି। କେତେ, 6, 6:30କେ ଯାଇକରି ଆସିଛନ୍, ଆର୍ ଆମେ ଯାଇଛୁଁ 2 ବଜେକେ। 2 ବଜେନୁ ହେତେ ବେଲ୍ ତକ୍ ଜୁଗବାରଟା ଦେଖ ତ। ମୁଇଁ କିନି ଲାଷ୍ଟକେ ବିତା ହେଲି ଆର୍ କିନି ପଲେଇ ଆଇନି। ମୋର୍ ନାନୀ ଆର୍ ମୋର୍ ମା କରି ରହିଗଲେ ଦେଖବାର୍ ଲାଗି। ଆର୍ ଇ ଛୁଆମାନେ କିନି ବିଚ୍ରେ ନେଇ ଆସ୍ଲେ ଜଲ୍ଦି କିରି ବେଲେ କିନି ଯେନ୍ ଏମାନେ କିନି ତାକର୍ ଡାନ୍ସ କିନି ଆରମ୍ଭ କରିଦେଲେ। ବିଚ୍ରେ କିନି ବସିଥିବା ଲୋକମାନକର୍ କିନି ଟାଇମ୍ ପାସ୍ କରି ହେଇଯାଉଥିଲା ନାଇଁ କେଁ? କେନ୍ତା କରତେ ହେଲେ, କେତେ ବେଲ୍ ହେଲେ ବସି ବସି କରି ଜୁଗତେ ନି କେଁ? ତ ଇ ଛୁଆମାନେ ନାଚୁଥିଲେ ଯେ ମଜା ଦେଖୁଥିନୁ କହ ତ ଟିକେ ଟିକେ। ଆର୍ ମୁଇଁ ନି ଲାଷ୍ଟକେ ବିତବିତା ହେନି ଆର୍ ପଲେଇ ଆଇନି। ଆର୍ ହେନ୍ତା ବି କିନି, ଇଟା କିନି ମ୍ୟୁଜିକ୍ ଦେମି, ମ୍ୟୁଜିକ୍ ବୋଇଲେ ଇଥିରେ ରିଅଲ୍ଟା ଆସ୍ବା ବେଲେ ତ ଯେନ୍ତା କଲେ ବି କପିରାଇଟ୍ ଦେବା। ଆର୍ ହେନ୍ତା ବି କିନି ଆଘ୍ଲୋର୍ ଯେନ୍ ପହେଲା ଷ୍ଟାର୍ଟିଂ ଭିଡିଓ ମାନକେ ବି କପିରାଇଟ୍ ଦେଇ ଦଉଛେ ଏବେ, ଜାନିଛ ତ। କାଣା ହେଲା ଯେ ଭଗବାନ ଜାନେ, କାଁ ଠାନେ ହେଲେ କାଣା ଦେମି ବୋଲବ, ଆର୍ କେତେ ହେଲେ ରଡ଼ି ରଡ଼ି ରଡ଼ବ, କାଁ କଥାଟା ହେଲେ କହେବ ନି, ସେ ଟୁଣର୍ ଥୁକ୍ ଥୁକାନୁ ବଟି ହେଇଯିବାର ବେଲ୍ନି। ଆର୍ ଇ ଛୁଆମାନେ କିନି ବଢ଼ିଆ ନାଚୁଥିଲେ କହ ତ। ବସି ବସି କିନି ବିତବିତା ହେଇଯାଇଥିଲାନ। ବାକି ଯାହା ବି କହ, ତମେ ଯେନ୍କେ ବି ଯ, ଯାଇକନା ଦେଖିକରି ପଲେଇ ଆଇଲ ତ ଠିକ୍ କଥା, ହେଲେ କିନି ଇ ଜୁଗବାର୍ ସିଷ୍ଟମ୍ କିନି ବଡ଼ା ବାଧସି। ଆମେ ତ 2 ବଜେ ଯାଇଛୁଁ, ଅଧା ଲୋକ୍ ପରେ 12 ବଜେନୁ ଯାଇକନା ବସିଥିଲେ, ଜାନିଛ, ହେନ୍ତା ବଲଥାନ୍, ବିତେଇ ଯାଇଥିଲେ ନ। ଆର୍ କିନି ଆମର୍ ଯେନ୍ ଡେପୁଟି ଚିଫ୍ ମିନିଷ୍ଟର ଯେନ୍ ଆସ୍ବାର୍ ଅଛେ କହ ତ, ସେମାନକେ କିନି ଆମର୍ ଇ ବେଲପଡ଼ା ଥି ଏକା କିନି ତିନ୍ ଚାର୍ଟା ସ୍କୁଲ, କଲେଜ୍, ତାର୍ ପରେ ସବୁଆଡ଼େ ଯିବାର୍ ଥିଲା, ତ ସେଥିର୍ଲାଗି ଲେଟ୍ ହେଲା ବଲ ତ, ଗୁଟେ ଜାଗାକେ ଆଇଲେ ସିନା ନାଇଁ କେଁ। ଆରୁ ଆମର୍ ଇଠାନର୍ ଯେନ୍ କଲେଜରେ ପରେ ତ ପ୍ରୋଗ୍ରାମ୍ ଏଖା ବନ୍ଦ କରିଦେଲେ, କାଣା ହେଲା ଯେ କିଏ ଜାନେ କହ ତ। ସେ ନିକେ, ସେମାନେ ଯେନ୍ ମିନିଷ୍ଟର ଆସ୍ଲା ପରେ ନିକେ ପିଲାମାନେ ରଡ଼ା କିଲା କଲେ କି କାଣା ଯେ କଲେ କି କାଣା ବୋଲୁଥିଲେ, ଆର୍ କିନି ସେଥିର୍ଲାଗି ବୋଲିକିରି କିନି ଏନ୍ତା ବନ୍ଦ କରିଦେଲେ, ତାର୍ ମାନେ ପ୍ରୋଗ୍ରାମ୍ ଏଖା ବନ୍ଦ କରିଦେଲେ ବୋଲୁଥିଲେ। ତ ସେନୁ ହେନ୍ତା ଇନିକେ ସେନିକେ ହେଇ ହେଇକରି ଆସ୍ଲା ପରେ ନିକେ ଇନିକେ ଲେଟ୍ ହେଇଗଲା। ବଏଜ୍ ହାଇସ୍କୁଲ୍କେ ଫିର୍ ଯାଇଥିବେ, ତାର୍ ପରେ ସେନୁ ଯାଇକିରି ଇନିକେ ଆସ୍ଲେ ଲେଖା ଲାଗୁଛେ। ଏନ୍ତା କରିକିନି ପୁରା 6 ବଜେ କି 6:30 ବଜେକେ ପଖାପଖି ଆଇଲେ। ମୁଇଁ ଘରକେ ଗନି ଆର୍ କିନି ଆସ୍ଲେ, ମୁଇଁ ଦେଖିବିନି। ଆର୍ ଇ ଦୁଇଟା କିନି ଇଠାନେ ଏଙ୍କରିଂ କରୁଥିଲେ କହ ତ, ଭାରତୀ ଆର୍ ଲିକା। ଆରୁ ଇଠାନେ ନିକେ ସଭେ ବସି ବସିକରି ବିତବିତେଇଥିଲେ ନା ବୋଇଲେ ପଲେଇ ପଲେଇ ଯାଉଥନ୍, ଯାଉଥନ୍ ଆଉଥନ୍। ବଡ଼ ଭାଗି ଲୋକ୍ ପଲାଲେ, ମତେ ଯାହା ଲାଗଲା, ପଛେ ଭେଲ୍ ଯାଇଥିଲେ ଯାଇଥିବେ ବୋଲେ ତ। ମୁଇଁ ଯେତେବେଲେ ଆଇଲି ତ ସେତେବେଲେ ଖାଲି ହି ଏକା ହେଇଯାଇଥିଲା ନ। ଆଉ ଇଠାନେ ନିକେ ଇ ଟୁକେଲ୍ ମାନେ ନାଚୁଥିଲେ। କାଁ କର୍ମି କହ, ଇଥିର୍ ମ୍ୟୁଜିକ୍ ଦେମି ବୋଲେ ତ କପିରାଇଟ୍ ଦେବା ନାଇଁ କେଁ? ତ ମୁଇଁ କିନି ଏକ୍ସଟ୍ରା ଗୁଟେ ଭିଡିଓ ବନାମି, ଯେନ୍ଥି କି ସବୁ ଯାକେ ନାଚିଛନ୍ ଟିକେ ଟିକେ, ଯେନ୍ଟା ଥିବା ନିକେ ମୁଇଁ ସବୁ ଦେଇଦେମି ବୋଲଛେଁ। ସେଟା କପିରାଇଟ୍ ଦେଲେ ବି ଚଲବା, ଇଥିରେ ନାଇଁ ଦଉ ବୋଲ ତ ନାଇଁ କେଁ? ତ ଆପଣମାନେ ଦେଖନ୍, ଆରୁ ଏତେ ଦୂର୍ ତକ୍ ଦେଖଲନ, ଲାଇକ୍ ନାଇଁ କରବା ବୋଲେ ଗୁଟେ କରି ପକାବ। ଆର୍ କାଣା କହୁଥିଲି କହ ତ? ହଁ, ଛାଡ଼, ଅଲଗା କେତେବେଲେ ଗୁଟେ ସୋର୍ କଲେ କହେମି। ତ ଭିଡିଓ କେନ୍ତା ଲାଗଲା କମେଣ୍ଟ କରିକିନା ସିଓର ବତାବ। ତ କିନି ମୁଇଁ ପଲେଇ ଆସ୍ଲି ଘରକେ, ମୋ ନାନୀ ସାଙ୍ଗେ ଏନୁ କହ ତ, ମୋ ନାନୀ ଫେର୍ ଘରେ ଯାଇଛେ, ଆରୁ ବହୁତ୍ ଇରିଟେଟ୍ ଲାଗିଯାଇଥିଲାନ ମତେ ସେଠାନେ ବସି ବସି। ଏଟେ ମୋର୍ ବ୍ୟାକ୍ ଦୁଖାସି, ମୋର୍ ପଛ୍ ଆଡ଼େ ଦୁଖାସି ବୋଲେ ତ ଦରଦ୍ ହେସି, ସେଥିର୍ଲାଗି ମୁଇଁ କେତେବେଲେ ତକ୍ ହେଲେ ବସ୍ବ? 2 ବଜେନୁ ଫିର୍ ବି 6 ବଜେ ତକ୍ ବସିଛେଁ, ଘରକେ ଆସ୍ଲି ନ ଏଛେନ୍ 6 ବାଜିଛେ, ତ ଫେର୍ ଚାଲି ଆସ୍ଲି ବେଲ୍କେ ତ ନାଇଁ କହନ, ବହୁତ୍ ମୁସ୍କିଲ୍। ତ ନିକେ ମୁଇଁ ଏଛେନ୍ ନିକେ ବହୁତ୍ ସାରା କାମ୍ ପଡ଼ିଛେ, ଇନେ ସେନେ କରିକିନା ଇଟା ସେଟା ପଡ଼ିଛେ, ସବୁ ସକଲି ସକଲା କରି ସଫା ସୁତର୍ କର୍ମି। ମୋର୍ ମା ଆର୍ ମୋ ନାନୀ କେତେବେଲେ ଆସ୍ବେ ଯେ ଆସ୍ବେ ନ। ଆମର୍ ତନୁ ଆର୍ ବାବୁ ଆର୍ ମୁଇଁ କିନା ଅଛୁଁ, ନାହେଲେ ସଭେ ଯାଇଛନ୍ ବୋଲ ତ। ଆମର୍ ପରୀ କୁଟୁମ୍ମାନେ ଫେର୍ ସ୍କୁଲ୍ରୁ ଆଇଲେ ଆର୍ ସେମାନେ ଗଲେ, ମୁଇଁ ଘରକେ ପଲେଇ ଆଇନି। ଆର୍ ମୋର୍ ଦାଦା ଫେର୍ ଆସିଛେ ବେଲେ ମୋର୍ ହଜବେଣ୍ଡ ମାନେ ବି କିନି ହେନେ ଏକା ଅଛନ୍ ନ। ଏଛେନ୍କା ସ୍ୱାଗତ କରୁଥିଲେ, ସେ ବାଜୁଥାଏ ବୋଲ ତ, ମୁଇଁ ଘରକେ ପହଞ୍ଚିନି ଆର୍ ହିଆଡ଼େ ଆସିଛନ୍ ନ ଲେଖା ଲାଗୁଛେ। ତ ମୁଇଁ ଆର୍ ନି ଯାଇ ନ, ମତେ କେତେ ଯିବ ଆନା ଜାନା କରବ। ମୋ ନାନୀ ମାନେ ପୁରା ରାତିର୍ 8 ବଜେ ଆସ୍ଲେ ଜାନିଛ। 8 ବଜେ ଯାଇକିରି ସରଲା ଆମର୍ ଲିକା ମାନଙ୍କର୍ ପ୍ରୋଗ୍ରାମ୍, ଇଟା ସେଟା ଦେଖଲେ ଆରୁ ଡ୍ରାମା ବି କରଲେ କିନି, କଲେ କିନି। ମତେ କିନି ତାଙ୍କର୍ ଡ୍ରାମା ଦେଖବାର୍ ଥିଲା, ତ ରହିପାରଲେ ତ ହେତେବେଲେ ତକ୍ ଦେଖବ ନାଇଁ କେଁ? ଆମେ କିନି ଲେଟ୍କେ ଯାଇଥିତୁଁ 4 ବଜେ ବେଲେ ଠିକ୍ ହେଇଥିତା। ହେଲେ ଆମେ କାଣା ଭାବନୁ କିନି ଆମେ 3-4 ବଜେ ତକ୍ ପଲେଇ ଆସବେ ବେଲେ ଦେଖି ପକାମୁ ସବୁ ବଏନୁ। ହେଲେ କିନି ସେତେବେଲେ ବି ନି ଆସଲେ, 6 ବଜେ ଆସିଛନ୍ ବେଲେ ଭାବି ଦେଖ। କାଏଲ୍‌କେ ଆମର୍ ପରୀ କୁଟୁମ୍‌ମାନଙ୍କର୍ ପ୍ରୋଗ୍ରାମ୍‌ରେ ହେନେ ବି ଆସବେ ବୋଲିକିରି କହୁଛନ୍ ଛୁଆମାନେ ବୋଲେ ତ। ତ ସେନିକେ ଗଲା ପରେ ଦେଖମା ନାଇଁ କେଁ? ମୁଇଁ ଚାଲ ଫେର୍ କାମ୍ ଟିକେ କରସି। ଆରୁ ଆଜିର୍ ଭିଡିଓ ଏତେନ, ଭିଡିଓଟା ଭଲ୍ ଲାଗଲା ବେଲେ କମେଣ୍ଟ କରିକିରି କହେବ। ରଖ୍ସି, ଚାଲ ଫେର୍ ମୁଇଁ କବାର୍ କରି ଯାଏସି। ଆର୍ କାମ୍ କଲେ କିନି ମତେ ଭିଡିଓ ବନାବାର୍‌କେ ମୋର୍ ମୁଡ଼୍ ନି